Welcome to Anna. High friends, ନମସ୍କାର। ମୁଇଁ ତିନି ଆନା ମସ୍ତିରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ଜଣାଉଛେଁ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ସମସ୍ତେ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ବି ବହୁତ ଭଲରେ ଥିବେ। ତ ଆଜି ହଉଛେ ନୂଆଖାଇର ବାସି ଦିନ, ଛାଡ଼ଖାଇ ଯେନ୍ଟା କି। ତ ଆମର ତ ଆସିଛେ ମଟନ୍। ଆପଣମାନଙ୍କର ଘରେ କାଣା କାଣା ହଉଛେ ଯେ ବତାବେ। ତ ଆଜି ମଟନ୍ର ରେସିପି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଯେନ୍ ମାନେ ନା ଆମର୍ ଚ୍ୟାନେଲ୍ରେ ନୂଆ ଜୁଡ଼ିଛନ୍, ତାହାକୁ ବହୁତ ବହୁତ ସ୍ୱାଗତ। ପୁରୁଣା ୟୁଟ୍ୟୁବ୍ ମେମ୍ବର ମାନଙ୍କୁ ବି ବହୁତ ବହୁତ ସ୍ୱାଗତ। ଆଉ ଯେନ୍ ମାନେ ସବସ୍କ୍ରାଇବ୍ ନାଇଁ କରିକି ଦେଖୁଛନ୍ ନା, ପ୍ଲିଜ୍ ଜଲ୍ଦି ଜଲ୍ଦି ଯାଉନ୍, ସବସ୍କ୍ରାଇବ୍ କରିଦଉନ୍। ତଲେ ଥିବା ବେଲ୍ ଆଇକନ୍କେ ପ୍ରେସ୍ କରିଦେବେ, ଯେନ୍ଥିରେ କି ମୋର୍ ସବୁ ଭିଡ଼ିଓର ନୋଟିଫିକେସନ୍ ଆପଣମାନଙ୍କୁ ମିଲିଯିବା। ତ ମୋର୍ ବାବଦରେ ଆଗରୁ ବି ବହୁତ କିଛି ଭିଡ଼ିଓ ଦେଇ ସାରିଲିନ। ଯଦି ଜାନବାର୍କେ ଚାହୁଁଛନ୍, ମୋର୍ ଆଗର ଭିଡ଼ିଓ ମାନେ ବି ଦେଖିଦଉନ୍, ଲାଇକ୍ ଟେ ଲେଖାନ୍ କରିଦଉନ୍ ପ୍ଲିଜ୍। ଭିଡ଼ିଓଟା ଯଦି ଭଲ୍ ଲାଗ୍ବା, ଲାଇକ୍ ଟେ କରବେ, ହାଁ। ଲାଇକ୍ କଲେ ନା ଭଲ୍ ଲାଗ୍ସି। ତ ଚାଲୁନ୍, ମୁଇଁ ମଟନ୍ର ରେସିପି ଆପଣମାନଙ୍କର ସାଙ୍ଗେ ସେୟାର କରୁଛି। ଗାଁ ମାନଙ୍କୁ ଆମେ କେନ୍ତା ରାନ୍ଧସୁଁ ମଟନ୍ କାଣା, ଆଉ ଇ ସିଲ୍ ବଟାର ମସଲା ବାଟିଛେଁ ଆଉ ସେଇଟା ରାନ୍ଧମି। ତ ଚାଲ ଦେଖଉଛେଁ ଆମେ। ଦେଖୁନ୍, ଆଜି ନା ଆମର୍ ଛାଡ଼ଖାଇ, ଛାଡ଼ଖାଇରେ ଆସିଛେ ମଟନ୍ 1 କିଲୋ। ତ ଏଇଟା ମୁଇଁ ଧୁଇ ଧୁଆ କରି ପୁରା ସଫା କରି ରଖିଦେଇଛେଁ। ତାପରେ ନା ଏଇଟା ଦେଖୁନ୍, ଅଦା, ଲେସୁନ୍, ଜିରା ଆଉ ପିଆଜର ଏଇଟା ବଟା, ଏଇଟା ସିଲ୍ ବଟାରେ ବଟା ହେଇଛେ। ତ ଆଜି ସିଲ୍ ବଟାରେ ହିଁ ବାଟିକି ରାନ୍ଧମି। ତ ସିଲ୍ ବଟାରେ ବାଟଲାଟା ଗୁଟେ ଅଲଗା ଟେଷ୍ଟ ଲାଗ୍ସି ବସନ୍, ସେଥିର୍ ଲାଗି ସ୍ପେସିଆଲ୍ ଏଇଟା ଦେଖୁନ୍ ସିଲ୍ ବଟାରେ ବାଟିଛେଁ ଆଉ ଏଇଟା ରାନ୍ଧମି ମଟନ୍ଟା। ତାରପରେ ଇଆଡ଼େ ନା ଏଇଟା ମୁଇଁ ସୋରଷୋ ତେଲ୍ ଦେଇଛେଁ, ଆଉ ତାରପରେ ଏଇଟା ତିନିଟା ପିଆଜ ଦେଇଛେଁ, ଆଉ ପିଆଜକେ ଏଇଟା ଭାଜି ହେବାର୍କେ ଦେମି। ଭାଜି ହେଲା ପରେ ନା ଏଥିରେ ଏଇ ଯେନ୍ ବାଟିଛେଁ ମସଲା ସେଇଟା ପକାମି। ତ ଏଇଟା ଆଉ ଟିକେ ତାର କଲର୍ ଟିକେ ଆସୁ, ତାପରେ ପିଆଜର କଲର୍ ଆଉ ଟିକେ ଗୋଲ୍ଡେନ୍ ହେଲା ଯେ ମୁଇଁ ଏଇଟା ମସଲାଟା ପକାମି। ମସଲା କଷି ହେଲା ପରେ ଯେ ମଟନ୍ ପକେଇକି ମଟନ୍କେ କଷମା। ତ ଚାଲୁନ୍ ଦେଖୁନ୍ ଆଗକେ, আগর ପ୍ରୋସେସଟା ମୁଇଁ ଆପଣମାନଙ୍କୁ। ଦେଖୁନ୍, ପିଆଜର କଲର୍ଟା ଚେଞ୍ଜ ହେଇଗଲାନ। ତ ଏଇ ଜାଗାରେ ନା ମୁଇଁ ଗ୍ୟାସର ଫ୍ଲେମ୍ ଟିକେ ମିଡ଼ିୟମ୍ କରିକି ଏଇଟା ହଳଦୀ ଆଉ ରେଡ୍ ଚିଲି ପାଉଡର ଦେମି, ଯେନ୍ଟା କି ତାର କଲର୍ଟା ମଟନ୍ର ବହୁତ ବଢ଼ିଆ ଆସବା ଯେତେବେଲେ କି ଆଗକେ। ତ ସେଥିର୍ ଲାଗି ମୁଇଁ ତେଲରେ ଏଇଟା ପକାଲି। ତାପରେ ନା ଏଥିରେ ମୁଇଁ ପକଉଛେଁ ଏଇଟା ଯେନ୍ ବାଟିକି ରଖିଛେଁ ମସଲା। ମସଲାରେ ଏଇଟା ଅଛେ ଦେଖୁନ୍, ପିଆଜ, ଜିରା ଆଉ ଅଦା, ଲେସୁନ୍। ଆଉ ମୁଇଁ ମିର୍ଚାଟା ନା ନାଇଁ ଖାଇବା, ତ ସେଥିର୍ ଲାଗି ଗୁଟେ ଦେଇଛେଁ। ଆଗୁ ତ ବିଲକୁଲ ନାଇଁ ଦଉଥି, ଆଜି ଗୁଟେ ଦେଇଛେଁ। ଆପଣମାନେ ନିଜର ପସନ୍ଦ ଅନୁସାରେ ଦେଇପାରବେ, ରାଗଟା କିଏ କେତେ ଖାଇ ପାରସନ୍ ସେ ଅନୁସାରେ ଦେବେ। ତ ଏଇଟା ମସଲାଟା ଭଲସେ କଷ ହେବାର୍କେ ଦେମା, ଆମେ ଭଲସେ କଷମା। ଦେଖୁନ୍, ମସଲାଟା କଷି ହେଇ ଆସଲାନ, ପୁରା ନୁହେଁ କଷି ହେବାର୍। ତ ଏଇ ଷ୍ଟେଜରେ ନା ଏଇଟା ମୁଇଁ ଧନିଆ ପାଉଡର, ଦେଖୁନ୍, ଧନିଆଟା ମୁଇଁ ନାଇଁ ବାଟି, ଆପଣମାନେ ବାଟିକିରି ବି ଦେଇପାରବେ। ତ ଏଇଟା ଧନିଆ ପାଉଡର ଦଉଛେଁ, ଧନିଆ ପାଉଡର। ତାପରେ ନା ଏଇଟା ମିଟ୍ ମସଲା, ଏଇଟା ଦେଇକି ଆଉ ଟିକେ ମସଲାକେ ଭଲସେ କଷି ହେବାର୍କେ ଛାଡ଼ିଦେମା। ତ ମସଲାଟା ଆଉ ଟିକେ କଷି ହଉ, ତାପରେ ଫେର୍ ମୁଇଁ ଆଗକେ ଦେଖାଉଛେ। ଏବେ ମୁଇଁ ପକେଇଦେମି ଏଇଟା ମାଂସ। ତ ଏଟା କଷି ହଉଥାଉ। ଦେଖୁନ୍, ଏଟା ନା ଭଲସେ ଆମେ ଏବେ କଷମା ଏଥିରେ ମସଲାରେ। ଏବେ କାଁ କର୍ମା, ଆମେ ନୁନ୍ ପକେଇଦେମା। ନୁନ୍ଟା ନିଜର୍ ସ୍ୱାଦ ଅନୁସାରେ ନେବେ। ଆଉ ନୁନ୍ ପକେଇଦେଲେ କାଣା ହେବା ନା, ମସଲାରେ ଯେତେ ବି ପାଏନ୍ ଥିବା ବାହାରି ଯିବା। ଆଉ ମସଲାଟା ତାପରେ ଭଲସେ ଲାଗିକି ମାଂସରେ, ମାଂସଟା ଭଲସେ କଷି ହେବା ନୁନ୍ଟା ଦେଇଦେଲେ। ତ ନୁନ୍ ଦେଇଦେବେ ଏଇ ଜାଗାରେ, ନିଜର ପସନ୍ଦ ଅନୁସାରେ ହିଁ ନୁନ୍ ନେବେ। ତ ଏଇଟା ଆମେ ଏବେ କଷି ହେବାର୍କେ ଛାଡ଼ିଦେମା। ତ ଦେଖୁନ୍, ମାଂସରେ କେନ୍ତା ପାନି ବାହାରଲାନ ଯେ, ମାନେ ଦେଖିପାରୁଥିବେ ଏଇଟା କେତେ ପାଏନ୍ ବାହାରଲାନ। ତ ଏଇଟା ମାଂସକେ ପୁରା ଭଲସେ କଷି ହେବାର୍କେ ଦେମା ଆମେ। ମାଂସଟା ଯେତେ କଷି ହେବା ନା, ତାର୍ ଟେଷ୍ଟଟା ସେତେ ଭଲ୍ ଆସ୍ବା। ଆନା ନା ଇନୁ ଛୁଆ ରଖିଛେ ଗଦେ ଆଉ ଖେଲୁଛେ, ବହୁତ ରଡୁଛନ୍, ସେତୁ ଲାଗି ନାଇଁ ମାନବାର୍। ତ ଦେଖୁନ୍, ମୋର୍ ମଟନ୍ଟା ବି ବହୁତ ବଢ଼ିଆ ସେ କଷି ହଉଛେ। ଦେଖୁନ୍, ମୋର୍ ମଟନ୍ଟା ପୁରା ଭଲସେ କଷି ହେଇଗଲାନ। ଆପଣମାନେ ଦେଖୁଥିବେ, ସାଇଡ଼୍ରୁ ତେଲ୍ ତେଲ୍ ବାହାରଲାନ, ଆଉ ଏଥିରେ ଆଉ ପାଏନ୍ଟା ଟିକେ ବିଲକୁଲ ବି ନାଇନ। ପାଏନ୍ଟା ଯେନ୍ ବାହାରସି ନା ମଟନ୍ରେ, ପୁରା ସେଇଟା ଶୁଖା ହେବାର୍କେ ଦେବେ, ତାରପରେ ଯାଇ ଫେର୍ ପାଏନ୍ ଦେବେ। ମଟନ୍ର ପାଏନ୍ଟା ପୁରା କଷି ହେଇ ହେଇ ସେଇଟା ଶୁଖିଯିବା ଦରକାର। ତ ତାରପରେ ଯାଇ ମଟନ୍ର ଟେଷ୍ଟଟା ଭଲ୍ ଲାଗ୍ସି। ତ ଆପଣମାନେ ଦେଖିପାରୁଥିବେ, ପୁରା ସାଇଡ଼୍ରୁ ଦେଖୁନ୍ ତେଲ୍ ବାହାରଲାନ, ତ ମଟନ୍ ଆମର୍ କଷି ହେଇଗଲାନ। ଇଟା ଦେଖିବେ ଜାନିଯିବେ, ଯଦି ସାଇଡ଼୍ରୁ ତେଲ୍ ବାହାରୁଛେ, ତ ମଟନ୍ଟା କଷି ହେଇଗଲାନ। ତ ଏବେ ନା ଏଥିରେ ଆମେ କେତେ ପାଏନ୍ ଦେମା କାଣା ଯେ ସେଇଟା। ହେଲେ ନା ଗୁଟେ କଥା କହି ରଖ୍ମି, ଏଇଟା ଗରମ ପାଏନ୍। ହଁ ବେଟା, ଆନା ଆସିଗଲା ମା ମା ବୋଲିକି। କାଣା ଖାଇବୁ ବେଟା? ଏଇଟା ନା ମୁଇଁ କଡ଼େଇଟା ବି ମୋର୍ ଛୋଟ୍ ହଉଛେ, ତାରପରେ ନା ମୋର୍ ପ୍ରେସର୍ ବି ଛୋଟ୍ ଅଛେ, ବଡ଼୍ ପ୍ରେସର୍ଟା ସିଟି ନା ଆସବାର୍। ତ ମୁଇଁ ଏନ୍ତା ହିଁ କରମି। ଏଇଟା ଦେଖୁନ୍ କେନ୍ତି କରି କରମି ଯେ ମତେ ଡିଫିକଲ୍ଟ ହେବା ବୋଧେ। ତ ଏଇଟା ମୁଇଁ ଟ୍ରାନ୍ସଫର୍ କରୁଛେଁ ପ୍ରେସର୍ କୁକର୍କେ। ଏଥିରେ ଆଉ ଗୁଟେ କଥା, ହଁ, ଏଥିରେ ନା ଗରମ ପାଏନ୍ ହିଁ ୟୁଜ୍ କରବେ, ଥଣ୍ଡା ପାଏନ୍ ବିଲକୁଲ ବି ନାଇଁ ଦେବେ। ଥଣ୍ଡା ପାଏନ୍ ଦେଇଦେଲେ ନା ମାଂସର ଟେଷ୍ଟଟା ଭଲ୍ ନାଇଁ ଆସେ, ମାଂସଟା ଗୁଟେ ଚେମରିହା ଲାଗିକିରି ନାଇଁ ସିଝେ ଭଲ୍ ଭଲିଆ ଲାଗ୍ସି। ତ ଗରମ ପାଏନ୍ ହିଁ ୟୁଜ୍ କରବେ। ତ ମୁଇଁ ପ୍ରେସର୍ କୁକର୍ରେ ଆଗ ଏଟାକେ ଟ୍ରାନ୍ସଫର୍ କରସି। ଦେଖୁନ୍, ଏଇଟା ନା ମୁଇଁ ଛାଣିଦେମି, ଛାଣିଦେମି। ଆନା ଚିପ୍ସ ଖାଇବାର୍ ଲାଗି ରଡ଼ଲାନ। ଆଉ ଏଇଟା ତ ମୁଇଁ ଏଥିରେ ଟ୍ରାନ୍ସଫର୍ କରିଦେଲି ପ୍ରେସର୍ କୁକର୍ରେ। ଏବେ ଏଇଟା ଗୋଟେ ଚାମଚ ପକାମି ଗରମ ମସଲା। ଗରମ ମସଲା ପକେଇକି ପ୍ରେସର୍ କୁକର୍ ଦେଇକି ଏଇଟାକେ ସିଟି ଲଗାବାର ଅଛେ। କେତେଟା ସିଟି କାଣା ନିଜର ମଟନ୍ ଉପରେ ଡିପେଣ୍ଡ କରେ ସେଇଟା। ତ ମୋରଟା ଏଇଟା ଆଗ ହାଇ ଫ୍ଲେମ୍ରେ ଗୁଟେ ସିଟି ଆସବାର୍କେ ଦେମି, ତାପରେ ମିଡ଼ିୟମ୍ ଫ୍ଲେମ୍ରେ ମୁଇଁ ଚାରିରୁ ପାଞ୍ଚଟା ସିଟି ଆସବାର୍କେ ଦେମି। ତ ତାପରେ ରେଡ଼ି ହେଇଯିବା ମୋର୍ ମଟନ୍ ତରକାରୀ। ତ ହେଇସାରିଲା ପରେ ମୁଇଁ ଆପଣମାନଙ୍କୁ ଦେଖଉଛେଁ। ଦେଖୁନ୍ ଆମର୍ ମଟନ୍ର କଲର୍, ତ ଆପଣମାନେ ଦେଖିକି ଜାନି ପାରୁଥିବେ। ଆଉ ମୋର୍ ମୁହେଁ ତ ପାନି ଆଲାନ ଦେଖିକି। ଦେଖୁନ୍, ବହୁତ ବଢ଼ିଆ ହେଇଛେ। ମୁଇଁ ଗ୍ରେଭି ଝୋଲ୍ ରଖିଛେଁ, ତାମାନେ ଆପଣମାନେ କିଏ କେନ୍ତା ଖାଇବେ ସେ ଅନୁସାରେ ରଖିବେ। ଦେଶୀ ଷ୍ଟାଇଲ୍ରେ ପୁରା। ତ ଏନ୍ତା ଗୁଟେ ଥର କରି ଦେଖିବେ। ଆଉ ସିଲବଟାରେ ମସଲା ବଟା ହେଇଛେ ନା, ଏଥିର୍ ଟେଷ୍ଟ ଆଉ ବଢ଼ିଯିବା, ଭଲ୍ ଲାଗ୍ବା। ତ ଆପଣମାନେ ବି ଗୁଟେ ଥର ଟ୍ରାଏଲ୍ କରବେ। ଖାଲି ପିଟମି, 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 ପିଟମି ହଉଛି। ମୋର୍ ମା କେ କାଁ? କାଣା, ତୁଇ ତୋ ବାପାର ମା କେ କାଁ ବୋଲସୁ ବେଟା? କାଁ ବୋଲସୁ? ମାମା। ମାମା ବୋଲସୁ, ଜାନିଛୁ ହେ? ଆରେ ମୋର୍ ବାପା କେ? ମୋର୍ ବାପା କେ କାଁ ବୋଲସୁ? ମୋର୍ ବାପା କେ କାଁ ବୋଲସୁ? ଦାଦା। ମୋର୍ ବାପା ନା କାଁ ନା ହୋ? ମଲୟ। ନା, ତୋର୍ ବାପା ନା କାଁ ନା? ତୋର୍ ବାପା ନା, ମୋର୍ ବାପା ନା କାଁ ନା? ତୋର୍ ଦାଦା ନା କାଁ ନା? ଦାଦା। ନା, ହେନ୍ତା ନାଇଁ, ମୋର୍ ବାପା ନା ବୋଲ ନା। ମୋର୍ ବାପା ନା କାଁ ନା? ମୋର୍ ବାପା ନା କାଁ ନା? ବାପା। ସାହୁ ବାବୁ। ନାଇଁ ଜାନି ପାରବାର୍ ନା। ତୋର୍ ଦାଦା ନା କାଁ ନା? ଦାଦା ନା କାଁ ନା କହ ତ? ଦାଦା। ନେ, ଦାଦା ନା କାଁ ନା? ବାପା। ତୋର୍ ଦାଦା ନା କାଁ ନା ରେ? ତୋର? ସାହୁ ବାବୁ। ସାହୁ ବାବୁ। ନାଁଟା କେବେ ଜାନି ନା ପାରେ। କିଏ ଡାକୁଛେ ଯେ ଜାନି? କିଏ ନା ଡାକବାର୍? ଯେ ଅଲଗା ଅଲଗା କରି ଡାକସନ୍। ମାମା ନା କାଁ ନା? ମାମା। ତୋ ମାମା ନା କାଁ ନା? ମାମା ତ ମାମା। ମାମା ତ ମାମା। ମାମା ତ ମାମା କେନ୍ତା? ତାର ମାଂସ, ଦାଏଲ ଆଉ ଭେଣ୍ଡି ଭଜା। ଖାଇବୁ ତ? ନା, ନା କର ବେଟା, ଚଟକ କରୁଥିବା, ମୁଇଁ ଖୁଏଇଦେମି, ହେଲା।